ତ ହ୍ୟାଲୋ ଗାଇସ୍, ଆଜି ଆମେ ଆସିଛୁ ନୂଆ ଭ୍ଲଗ୍‌ରେ, welcome back. ତ ଆଜି ଆମେ ଆସିଛୁ, ଇଟା ଗୁଟେ ଡଙ୍ଗରଟେ ଅଛେ, ବେସାଲ ଡଙ୍ଗର ବୋଲସନ୍, ସେନେ ଆସିଛୁ ସାଙ୍ଗମାନଙ୍କର ସାଙ୍ଗେ ବୁଲବାର ମୌକା ମିଲଲା ତ ବୁଲି ଆସନି, ତ ଭ୍ଲଗ୍ ବି ବନେଇ ଦେସି ବୋଲଲି ଗାଇସ୍। ତ ଭିଡ଼ିଓରେ ବନେଇ ତ ଦେଖାମା ଜାଗା ମାନେ କେନ୍ତା କେନ୍ତା ଅଛି ଯେ। ଚଲୋ, ଦେଖି ପାରୁଥିବ ଏଟା ସବୁ କିଛି ଚାଷବାସ ବି କିଛି କରିଛନ୍। ଆମେ ଉପରେ ଯାଉଛୁ, ମୋର୍ ସାଙ୍ଗମାନେ ଆଗେ ଯାଉଛନ୍, ଦେଖି ପାରବେ। ଦେଖ, ପଛେ ପଛେ ଚାଲୁଛେ। ତ ଭିଡ଼ିଓରେ ବନେଇ ତ ଦେଖାମି। ଦେଖୁଛ ଗାଇସ୍, ସାଇକେଲକେ ଧରଲା ଆର୍ ଉପରକେ ଚଢୁଛି, ଚୁରି ନି ଯିବେ ବୋଲିକରି। ଏଟା ଦିଶୁଥିବା, ଆମେ ଡଙ୍ଗରକେ ଚଢୁଛୁ ଉପରକେ। ଉପରକେ ଗଲେ ଗାଇସ୍ କେନ୍ତା ଅଛି ଭିଉଟା, ସେଟା ବି ଦେଖାମା। ତ ଚାଲ, ଭିଡ଼ିଓରେ ବନେଇ ତ। ସାଇକେଲକେ ନି ରଖବୁ ନା କେଁ? ହଁ, ଚାଲ। ଏଟା ବଉଁଶ ଗଛ ମାନେ ଅଛେ। ଦିଶୁଥିବା, ଟିକେ ଟିକେ ବି ଦିଶୁଥିବା ଗାଇସ୍। କରନ୍ ଜୁସ୍ ମୋର୍ ସାଙ୍ଗେ। ଏଟା କେତେ ଚିହ୍ନିଥିବ। ଦୁଇ ତିନି ଥର ମୋର୍ ଭ୍ଲଗ୍‌ରେ ଆସଲା ନା। ତ ଦେଖୁଥିବ କେନ୍ତା ସୁନସାନ ଅଛେ, ଗଛ ଖୁଟ ମାନେ ଅଛେ। ଏନ୍ତା ଜଙ୍ଗଲ ଜଙ୍ଗଲ ବୁଲବାର ମୌକା ମିଲଲେ ବଢ଼ିଆ ଲାଗ୍ସି ଗାଇସ୍। ବହୁତ ଦିନ ପରେ ଏନ୍ତା ସ୍କୁଲ ଟାଇମ୍ ନି ମିଲେ ବନାବାର୍ ଲାଗି ଭ୍ଲଗ୍ ମାନେ ବି, ସ୍କୁଲ ଫୁଲ ମାନେ ଯାଏସୁଁ ଆମେ ଯେ, ହେଥିର୍ ଲାଗି। ଆସୁଛନ୍ ଏମାନେ, ଦେଖୁଥିବା, ଦେଖୁନ୍। ଚାଲ, କଞ୍ଚୁ ଦା ଆଗେ ଅଛନ୍, ହିରୋ ପିଲା। ଭାଇ, ମୋକେ ଲାଇକ୍ କରବ, ସବସ୍କ୍ରାଇବ୍ କରବ। ତୋକେ ଲାଇକ୍ କରବେ, ତତେ ଲାଇକ୍ କରବେ, ତୋର ଇନଷ୍ଟାଗ୍ରାମ ଆଇଡି କହିଦେ। ଇନଷ୍ଟାଗ୍ରାମ ଆଇଡିକେ ଫଲୋ କରବ ଦା। ପଞ୍ଚୁ ତାଣ୍ଡି 64। ଚାଲ, ତମେ ଟିକେ ଅଧେ ଆସିକରି ଗାଇସ୍ ଦେଖୁଥିବା। ଇମନ୍ ପଞ୍ଚୁ ଦା ଆମେ ତ ଆଗେ ଆଗେ ପଲେଇଛନ୍, ଦେଖୁନ୍। ପଞ୍ଚୁ ଦା ତ ଆଗେ ଆଗେ ପଲେଇଛନ୍, ଆମର ହିରୋ। ତାକେ ଅଲରେଡ଼ି ନୂଆ ନାଁ ବି ଜାନସ, ଛପରି ଦା ବୋଲିକରି। ଆମେ କେନ୍ତା ଚଢୁଛୁଁ ଦେଖୁଥିବା। ଚଲ, ଭିଡ଼ିଓରେ ବନେଇ ଥ, ଦେଖ। ଉପରକେ ଚଢ଼ବାର ଆସବାର ଉସ୍ତିନି ନେ କେଁ? ହଁ। ତ ଟିକେ ଅଧେ ଦୂର ବି ଆସିଗଲୁନ ଗାଇସ୍, ଦିଶୁଥିବା ସିନ୍‌ଟା। ଇଆଡ଼େ ଦେଖୁନ୍, ଆମର ଗାଁ ଗୁଇ ମାନେ ଏଟା ଅଛେ। ଆର୍ ଉପରେ ଅଛେ ଗାଇସ୍। କରନ୍‌କେ ଦେଖ, କେଡ଼େ ବଡ଼ ଦିଶୁଥିବା ଏନୁ। ଚାଲ, ଆଗକେ ବି ଯିମା, ଆର୍ ପୁରା ଉପରେ ଚଢ଼ମା। ଏଛେନ୍ ପୁରା ଟିକେ କ୍ଲିନ୍ ଦିଶୁଥିବା, ଆର୍ ଉପରେ ଚଢ଼ୁ କରନ୍। ଆର୍ ଟିକେ ବାଇ ରହେଲା ନା, ବେଶୀ ବଡ଼ ନି ନା ଡଙ୍ଗରଟା। ଛୁଟିଆ ମୁଟିଆ ଡଙ୍ଗର ହେ। ଏନ୍ତା ବଡ଼ଟା ଖରାପ ହେ, ଡଙ୍ଗର ତ ଡଙ୍ଗର ହେ। ଚଲି ରେ। ଟିକେ ଅଛେ ନା ଦେଖ। ଟିକେ ଅଛେ। ଗାଇସ୍, ଝାଲ ଗମ ରୁକି ହେଇଗଲା ନା। ଚଢ଼ତେ ଚଢ଼ତେ ଅଧା ଦୂର ଚଢ଼ିଛୁ। ଦେଖୁଥିବା ଭିଉଟା। ଦେଖ, ଚଢ଼ିଛୁ ଅଧା ଦୂର। ଇଆଡ଼େ ଦିଶୁଥିବା କଟାବାଞ୍ଜି। ଏଇ ସାଇଡ୍ ଆଡ଼େ ଆମର ଗାଁ ଅଛେ। ଏଇଟା ଗୋଟେ ବଡ଼ ଡଙ୍ଗରଟେ ଅଛେ। ଆଉ ଆମର ସାଙ୍ଗମାନେ ତଲେ ଅଛନ୍। କାଣା କରୁଛନ୍, ବସି ପଡ଼ଲା। ପୁରା ସମସ୍ତେ ଦିଶୁଥିବା। ଆର୍ ଟିକେ ଉପରେ ଗଲେ ଆର୍ ବଢ଼ିଆ ଦିଶୁଥିବା ସାୟଦ। ମୁଇଁ ଦିଶୁଛେ କେଁ? ଫାଇନାଲି ଗାଇସ୍, ଆସିଗନୁ ଉପରକେ। ସବ୍ ଭିଉଟା କେନ୍ତା ଅଛେ କହୁନ୍, କମେଣ୍ଟରେ କହେବେ। ପୁରା ଦେଖୁନ୍, ପୁରା ସବୁ ସଫା ଦିଶୁଥିବା। କରଣ ଚଲଲା, ତାର ଉପରେ ଆର୍ କିଛି ନାଇଁ ନା, ଏଟା ଖାଲି ନୁ। ତ ଆଶା କରୁଥିମି ଗାଇସ୍, ଭିଡ଼ିଓଟା ଭଲ୍ ଲାଗିଥିବା ଆପଣମାନକେ, ଦେଖିପାରୁଥିବେ। ତ ଲାଷ୍ଟ ମୋମେଣ୍ଟ ଏଇଟା ଏକା ଥିଲା। ଯଦି ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ତ ବାଏ ଗାଇସ୍, ଭିଡ଼ିଓଟା ଏଣ୍ଡ କରୁଛୁ ଇନେ।